ତ ହ୍ୟାଲୋ ଗାଇସ୍, ମୁଇଁ କୁଲଦୀପ, ଆଜ୍ ଫିର୍ ଗୁଟେ ନୂଆ ଏକ୍ସପେରିମେଣ୍ଟ ଧରିକେ ଆଇଛି, ଯେନ୍‌ଥି କି ଆମର୍ ପାଖେ ଦୁଇଟା ହଗିସ୍ ଅଛେ। ଆମେ ଏଇ ହଗିସ୍ ଥି ଗୁଟେ ଏକ୍ସପେରିମେଣ୍ଟ କର୍ମା, ଯେ ତମକେ ମାନକେ ଭଲ୍ ଲାଗବା, ଆଉ ତମକେ ମାନକେ ଇଣ୍ଟରେଷ୍ଟ ବି ଲାଗବା, ଆମକେ ସବସ୍କ୍ରାଇବ୍ କରିକା ଯେ। ଲେକିନ୍ ତମେ ମାନେ ବହୁତ ଭାବ କରୁଛ, ଲେକିନ୍ ଭିଡ଼ିଓ ଦେଖୁଛ, ଲେକିନ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍, କୃପୟା ସବସ୍କ୍ରାଇବ୍ କରିଦିଅ। ତ ଚାଲ ଭିଡ଼ିଓକେ ଷ୍ଟାର୍ଟ କର। ତ ଭିୟର ମାନେ, ଇଟା ହଗିସ୍ ହେ, ହଗିସ୍‌କେ ତ ଛୁଆ ମାନେ ପିନ୍ଧସନ୍, ତମେ ମାନେ ବି ପିନ୍ଧିଥିବ ଛୁଆ ଥିବ ବୋଲେ। ତ ତାକର୍ ମା ମାନେ ଯେତେବେଲେ ରାତିକା ପିନ୍ଧାସନ୍ ଛୁଆ ମାନକେ, ତ ଇନେ ସେମାନେ ଏକ କରିଦେସନ୍। ବୋଲେ ସେ ଏକକେ କେନ୍ ଜିନିଷ୍ ଥିସି ଯେ ଇତାର୍ ଭିତରେ ଏକକେ ଜମା କରିକିନା ରଖିଥିସି। ତ ଚାଲୁନ୍ ଇଟାକେ କାଟିକିନା ଦେଖମା, ଇତାର୍ ଭିତରେ କାଁ ଜିନିଷ୍ ଥିସି ଯେ ଏକକେ ରଖିକିନା ଥିସି। ଫାର୍ଷ୍ଟ ଆମେ ଇଟାକେ ଚିରି ଦଉ ଏନ୍ତା। ଆଉ ଏଟାକେ ଏନ୍ତା କାଟି ଦଉ। ଦେଖମା, ତାର୍ ଭିତରେ କାଁ ଜିନିଷ୍ ଥିସି ଯେ ଏକକେ ଅଟକେଇକିନା ରଖିଥିସି। ତ ଭିୟର ମାନେ ଦେଖି ପାରୁଥିବ, ଇତାର୍ ଭିତରେ ରୁଆ ବି ଅଛେ। ତ ଦେଖୁନ୍, କାଣା ଅଛେ। ତ ଭିୟର ମାନେ ଦେଖି ପାରୁଥିବ, ଇନେ କେନ୍ତା ଗୁଟେ ଛୋଟ ଛୋଟ ଟାଇପ୍‌ର ଅଛେ, ଦେଖ। ତ ଇଟାକେ ଆମେ ଗିନା ଥି ରଖମା। ଏନ୍ତା କରିକିନା ହେଟାକେ ବୋହରାମା ଆଖେ। ଇ ଜାଗାଟା ଛୋଟ ପଡ଼ିଗଲା ବୋଲେ ଆମେ ଇ ବଡ଼ ଜାଗାଟା ହାଲି ପକାଲୁ। ତ ଦେଖି ପାରୁଥିବ, ଇଟା ଇଥି କାଣା ବାହାରିଛେ, ସୋଡିୟମ ପଲି ଏକ୍ରିଲେଟ୍ କହେସନ୍ ଇଟାକେ। ଏଇଟା ଛୁଆମାନେ ଯେନ୍ ଏକ କରସନ୍ ବୋଲେ ଏଇଟା ଅଟକିକିନା ରଖିଥିସି। ତ ଆମେ ଏଇଟା ଇଥି ଆମେ ଆଜ୍ ଗୁଟେ ଏକ୍ସପେରିମେଣ୍ଟ କରମା। ତ ଫାର୍ଷ୍ଟ ଆମେ ଇ ରୁଆଗରାକେ ଇ ଗିନା ଥି ଆମେ ଦେଇଦଉ। ରୁଆଗରା ଥି ବି ଲାଗିଛେ, ତ ଆମେ ଝାରି ଝାରିକିନା ହେଥି ଦେଇପାରୁ। ତ ଭାଇ ସାହେବ, ହେଇଗଲା। ତ ଦେଖିପାରୁଥିବ, ଗୁଟେ ଡାଇପର ଥି କେତେ ବାହାରିଛେ। ଆମେ ପାଏନ୍ ଡାଲିକିନା ଦେଖମା କାଣା ହଉଛେ। ତ ଆମେ ଏଖେନ୍ ପାଏନ୍ ଡାଲମା। କାଣା ହଉଛେ ଭାଇମାନେ? ଭାଇମାନେ, ଦେଖିପାରୁଥିବ କି ସୋଡିୟମ ପଲି ଏକ୍ରିଲେଟ୍ ପୁରା ବରଫ ବେତାର ହେଇଗଲାନ। ଦେଖ, ତ ଏଇଟା ଯେନ୍ ଛୁଆମାନେ ଏକ କରସନ୍ ବୋଲେ ଏଇଟା ଅଟକେଇକିନା ରଖ୍ସି, ଏଇଟା ଫୁଲି ଯିସି। ଦେଖ, କେନ୍ତା ଫୁଲିକିନା ବରଫ ଟାଇପ୍‌ର ବନି। ଇ ଏକ୍ସପେରିମେଣ୍ଟ ତୁମକେ କେନ୍ତା ଲାଗଲା, କମେଣ୍ଟ ବକ୍ସ ଥି ଜରୁର କହେବ। ଆଉ ଇ ଭିଡ଼ିଓକେ ଲାଇକ୍ କରିଦିଅ, ସେୟାର କରିଦିଅ, ସବସ୍କ୍ରାଇବ୍ କରିଦିଅ। ଚାલો, ଫିର୍ ଏନ୍ତେ ଗୁଟେ ନୂଆ ଟପିକ୍ ଥି ଭେଟ ହେବା, ତବ ତକ୍ ଲାଗି ଜୟ ହିନ୍ଦ।